ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ରାମଚଣ୍ଡୀ। ଆଜକା ଫିର୍ ଗୁଟେ ରେସିପି ଆନିଛେଁ, ଆମର ମୁନଗା ଆଲୁ ବଡ଼ି ଦେଇକରି ରେସିପି। ଚାଲୁନ୍ ଦେଖମା କେନ୍ତା ବନାସନ୍। ଫାର୍ଷ୍ଟ ଆଲୁକେ ସିଝେଇ ନେଲି। ଆଲୁ ସିଝି ଗଲା ପରେ ସେଥି ଆମର ମୁନଗା ଦେଲି, କାଏଁଯେ କି ମୁନଗାଟା ଜଲ୍ଦି ସିଝି ଯାଏସି। ହଁ, ସିଝଲା ଟାଇମ୍ରେ ସେଥି ନୁନ୍ ଟିକେ ବି ଦେଇ ଦେଇଥିଲି। ତାପରେ ସେଥିର୍ ଲାଗି କଢ଼େଇ ବସେଇକରି ବଡ଼ି ଟିକେ ଭାଜିଦେଲି। ତାପରେ ଆମର୍ ମସଲା ପେଷ୍ଟ ବନାବାର୍ ଲାଗି ଅଦା ଲଙ୍କା ଲେସୁନ୍, ତାପରେ ଧନିଆ ଜିରା, ଆଉ କାଣା କି ଆମର୍ ଦୁଇଟା ମିଡ଼ିୟମ୍ ସାଇଜ୍ର ଟମାଟର, ପିଆଜ୍ କାଟି ନେଇକରି ସେଟା ପେଷ୍ଟ ବନେଇଦେଲି। ତାପରେ କଢ଼େଇ ଗୁଟେ ବସେଇକରି ସେଠି ତେଲ୍ ଟିକେ ଆଉ ସୋର୍ଷ ଟିକେ ଫୁଟେଇ ନେଲି। ତାପରେ ଅଲରେଡ଼ି ବାଟଲା ବେଲେ ପିଆଜ୍ ଦେଇଥିଲା, ତ ଏଛେନ୍ ଗୁଟେ ଫିର୍ ମିଡ଼ିୟମ୍ ସାଇଜ୍ର ପିଆଜ୍ ଗୁଟେ କାଟିକରି ସେଠି ଭାଜିଦେଲି ପୁରା ବ୍ରାଉନ୍ କଲର୍ ହେବାର୍ ତକ୍। ଇଟା ବ୍ରାଉନ୍ କଲର୍ ହେଇଗଲା ପରେ ଯେନ୍ ପେଷ୍ଟ ଆମେ ବନେଇଥିଲା ମସଲାର, ଅଦା ଲଙ୍କା ଲେସୁନ୍, ଜିରା, ଧନିଆ ଦେଇକରି, ଯେନ୍ ଆମର୍ ସୋର୍ଷ ଦେଇକରି ପେଷ୍ଟ ବନେଇଥିଲା, ସେଟା ଦେଇଦେମା। ସବୁକେ ଫିର୍ ମିକ୍ସ କରିଦେମା। ମିକ୍ସ କରିଦେଲା ପରେ ସେଥି ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ, ନୁନ୍, ତାପରେ ଆଉ ଦୁଇଟା ଟମାଟର, ବଡ଼୍ ସାଇଜ୍ର ଗୁଟେ ଆଉ ଗୁଟେ ମିଡ଼ିୟମ୍ ସାଇଜ୍ର ଟମାଟର କାଟିକରି ସେଥି ଦେଇଦେମା। ଦେଖୁନ୍, ଇଟା ମିର୍ଚା ଗୁଣ୍ଡ ଦେଇଦେଲି, ତାପରେ ନୁନ୍ ଦେଇଦେଲି। ଦେଖୁନ୍, ନୁନ୍ ବି ଦେଇଦେଲି। ତାପରେ ଯେନ୍ ଆମର କାଟିଥିଲା ମିଡ଼ିୟମ୍ ସାଇଜ୍ର ଗୁଟେ ଟମାଟର, ବଡ଼୍ ସାଇଜ୍ ଟମାଟର ଦେଇକରି ସବୁ ଫିର୍ ଘାଣ୍ଟି ଦେମା। ତାପରେ କାଁ କର୍ମା, ଭଲସେ ଫୁଟି ଆଇଲା ପରେ ସେଥି ଆମର୍ ଆଲୁ, ଯେନ୍ ସିଝି ଯାଇଥିଲା ଆଲୁକେ ଭଲସେ ଦଲି କରି ସେଥି ଦେଇଦେମା। ଆଉ ଟିକେ ଲାଗ୍ବାର ଅନୁସାରେ ପାଏନ୍ ଦେଇକରି ସେଟା ଉପରେ ମୁନଗା ଦେଇଦେମା। ତାପରେ ସବୁ ହେଇଗଲା, ଫୁଟି ଆଇଲା, ତ ସେଟା ଫୁଟି ଆଇଲା ପରେ ସେଥି ଆମେ ଆମର୍ ଯେନ୍ ଭାଜିଥିଲା ବଡ଼ି ସେଟା ଦେଇଦେମା। ରସ୍ଟା ଭିତର୍ ଯିବା, ବଢ଼ିଆ ଟେଷ୍ଟ ଲାଗ୍ବା। ତ ଆମେ ଏନ୍ତା କରି ରାନ୍ଧସୁଁ ଆଲୁ ମୁନଗା ବଡ଼ି ରେସିପି। ଆପଣ କେନ୍ତା ରାନ୍ଧସନ୍, କମେଣ୍ଟ ମାଧ୍ୟମରେ ଜଣାବେ। ରହୁଛେଁ, ଧନ୍ୟବାଦ।